ଆଜି ଆଜ୍ଞା ଦେଖନ୍, ଆମର୍ ଚାଷୀ ଭାଇ ମାନକେ ସରକାର ତରଫରୁ 2000 ଟଙ୍କା ଲେଖା ପିଏମ୍ କିଷାନ ଯୋଜନା ମାଧ୍ୟମରେ ପଇସାଟା ପଠେଇଛନ୍। ଆଉ ବହୁତ ସାରା ଆପଣମାନେ କମେଣ୍ଟ ବି ଆଉଛେ, ଭାଇ ଆମର୍ ପଇସା ନାଇଁ ଆସବା, ଇନର୍ ଲାଗି ଆମେ କାଣା କରମୁ, ଆମର୍ ସବୁ କିଛି ଠିକ୍ ଥାଇକରି କାଣା କଲେ ଆମର୍ ପଇସା ଆସବା? ତ ଇଥିର୍ ଲାଗି ଆଜ୍ଞା ଦେଖନ୍, ଆପଣକେ କିଛି ଟେନସନ୍ ନେବାର୍ ନାଇଁ ନା। ଯେହେତୁ ଆପଣମାନେ ଆମର୍ ଇ ଚ୍ୟାନେଲଟା ସବସ୍କ୍ରାଇବ୍ କରିଛନ୍ ମିସ୍କେ, ଆପଣମାନେ ସବୁବେଲେ ସଠିକ୍ ଖବର ହିଁ ପାଇପାରବେ। ଆଉ ଯେତେବେଲେ ବି ଆପଣମାନେ ଯାହା ବି ଅସୁବିଧା ରହୁଛେ, ସେ ସବୁ ପ୍ରୋବ୍ଲେମଟା ଆମେ ସର୍ଟ ଆଉଟ୍ କରିଛୁଁ। ଆଉ କେନ୍ ଚାଷୀମାନେ ପାଇବେ, କେନ୍ ଚାଷୀମାନେ ନାଇଁ ପାଉନ୍, ସେ ବିଷୟରେ ତ ମୁଇଁ ଆଗରୁ ବି ଆପଣକେ ଭିଡ଼ିଓ ମାଧ୍ୟମରେ ପ୍ରଚାର କରିଥିଲି, ଯେନ୍ଟାକି ଆପଣମାନେ ନିଜେ ସବୁ ଦେଖିଥିଲେ। ଯଦି ବି ଆପଣମାନେ ନାଇଁ ଦେଖବା ବୋଇଲେ ନିହାତି ଭାବରେ ଆମର୍ ଭିଡ଼ିଓକେ ଯାଇକରି ଦେଖିଦିଅନ୍, ଆମର୍ ଚ୍ୟାନେଲରେ ସେ ଭିଡ଼ିଓଟା ଅଛେ। ଆଉ ଗୋଟେ କଥା ମନେ ରଖିଥନ୍, ଆପଣମାନଙ୍କର ଲାଗି ସରକାର ତରଫରୁ ବିଭିନ୍ନ ପ୍ରକାର ସୁବିଧା ମାନେ କରାଯାଇଛେ, ଯେନ୍ ସୁବିଧା ମାଧ୍ୟମରେ କି ଆପଣମାନେ ଘରେ ବସିକରି ଯେନ୍ଟାକି ଆମର ଯେନ୍ ପିଏମ୍ କିଷାନର ଅଧିକାରୀ ଆଜ୍ଞାମାନେ ଅଛନ୍, ତାଙ୍କର୍ ସହିତ ଆପଣମାନେ ଯୋଗାଯୋଗ କରିକରି ପିଏମ୍ କିଷାନର ପଇସାଟା ଯେନ୍ଟାକି ଆପଣମାନେ ଜାନିପାରବେ, ଆପଣଙ୍କୁ ମିଲବା କି ନାଇଁ ମିଲେ ବୋଲିକରି। ଆଉ ଗୋଟେ କଥା ମନେ ରଖିଥନ୍, ଆପଣ ନିଜର ଯେକୌଣସି ପ୍ରୋବ୍ଲେମ୍ ରହୁଛେ, ଯେନ୍ଟାକି ଆପଣ ପିଏମ୍ କିଷାନ, ଯେନ୍ ଚାଷୀମାନେ ନୂଆ କରି ସିଏମ୍ କିଷାନ ଆପ୍ଲାଏ କଲେ, ଦୁଇ ଥର ଲେଖା ଇନଷ୍ଟଲମେଣ୍ଟ ପାଇଛନ୍, ସେ ଚାଷୀମାନେ ଟୋଟାଲି ଏଥର ପଇସା ନାଇଁ ପାଇବା। ଏଇ କଥା ଗୋଟେ ମନେ ରଖିଥନ୍। ଆଗରୁ ବି ଏ କଥା ମୁଇଁ ଭିଡ଼ିଓ ମାଧ୍ୟମରେ କହିଥିଲି। ଯଦି ଆପଣଙ୍କର ସବୁ କିଛି ଠିକ୍ ଅଛେ ବୋଇଲେ ନିହାତି ଭାବରେ ଆପଣଙ୍କର ପଇସାଟା ଆସବା, ଯେନ୍ଟାକି ରାତିର 10 ବଜା ଭିତରେ ଆପଣମାନଙ୍କର ଆକାଉଣ୍ଟରେ ଆସିଯିବା। ଆଉ ଯେନ୍ ଚାଷୀମାନେ ନାଇଁ ପାଇବା ଆଜ୍ଞା ଦେଖନ୍, ଆପଣମାନେ ଆସନ୍ତାକାଲି ଯାହାକି ଉତ୍କଳ ଗ୍ରାମୀଣ ବ୍ୟାଙ୍କରେ ଆକାଉଣ୍ଟରେ ପଇସା ଆସିଯିବା, ଏଥିଲାଗି କିଛି କରବାର ନାଇଁ ପଡ଼େ। ଏବେ ଯେନ୍ ସରକାର ତରଫରୁ ଯେନ୍ ନମ୍ବରଟା ଜାରି କରାଯାଇଛେ, ଯାର ଦ୍ୱାରା କି ଆମ ଚାଷୀମାନଙ୍କର ସୁବିଧା ଲାଗି, ଆଉ ସେ ନମ୍ବରଟା ଆଜ୍ଞା ଦେଖନ୍, ଆପଣଙ୍କର ସକାଲର 10 ବଜାରୁ ସନ୍ଧ୍ୟା 5 ବଜା ଭିତରେ ଆପଣମାନେ କଲ୍ କରିପାରବେ, ଆଉ ନିଜର ସୁବିଧା ହିସାବରେ ଆପଣମାନେ ପ୍ରଶ୍ନ ପଚାରି ପାରବେ, ଯାହା ବି ଆପଣଙ୍କର ସୁବିଧା ଅସୁବିଧା ରହୁଛେ। ଏନ୍ତା କି ଦେଖୁନ୍, ଆପଣମାନଙ୍କର ସୁବିଧା ଲାଗି ଆମର ଭାରତରେ ଯେତେ ବି ରାଜ୍ୟ ଅଛେ, ସମସ୍ତ ରାଜ୍ୟ ଲାଗି ସମାନ ଭାଷା ମାନେ ଅଲଗା ଅଲଗା କରାଯାଇଛେ। ଆପଣମାନେ ନିଜର ଭାଷା ମାଧ୍ୟମରେ ଆପଣମାନେ କଥା ହେଇପାରବେ। ଆପଣ ଓଡ଼ିଆରେ ବି କଥା ହେଇପାରବେ, କିମ୍ବା ଆପଣ ଇଂଲିଶରେ ବି କଥା ହେଇପାରବେ, କିମ୍ବା ଆପଣମାନେ ଚାହିଁଲେ ହିନ୍ଦୀରେ ବି କଥା ହେଇପାରବେ। ଆସନ୍, ମୁଇଁ ସେ ନମ୍ବରଟା ଆପଣଙ୍କୁ କହିଦଉଛେଁ, ଆପଣ ଜାନବା ଲାଗି ଆଉ ଟିକେ ସୁବିଧା ହେବା। କି ଆପଣମାନେ ସ୍କ୍ରିନ୍ ସାମ୍ନାରେ ଦେଖିପାରୁଛନ୍ କିଷାନ କଲ୍ ସେଣ୍ଟର। ଆଉ ଏ କଲ୍ ସେଣ୍ଟରର ନମ୍ବର ଆଜ୍ଞା ଦେଖୁନ୍, ଆପଣକେ କେତେ ବଜାରୁ କେତେ ବଜା ପତେ କଲ୍ ଲାଗ୍ବା। ସକାଲର 6ରୁ ସନ୍ଧ୍ୟା 10 ବଜା ପତେ, ଯେନ୍ଟା ଏଟା ଆପଣକେ ଟାଇମ୍ ମେନସନ୍ କରାଯାଇଛେ, ସକାଳ 6ରୁ ସନ୍ଧ୍ୟା 10 ବଜା ପତେ ଆପଣମାନେ କଲ୍ କରିପାରବେ। ଆଉ ନମ୍ବରଟା ମନେ ରଖୁନ୍ ଆଜ୍ଞା, 1800-180-1551। ଇଟା ହଉଛେ ଯେନ୍ଟାକି ସରକାର ତରଫରୁ ପିଏମ୍ କିଷାନର କଲ୍ ସେଣ୍ଟର ନମ୍ବର, ଯେନ୍ଟା ଇ ନୂଆ ନମ୍ବରଟା ଆମର ଚାଷୀମାନଙ୍କର ସୁବିଧା ଲାଗି ନମ୍ବରଟା ସରକାର ଯେନ୍ଟାକି ଜାରି କରିଛନ୍। ନମ୍ବରଟା ମନେ ରଖୁନ୍ ଆପଣଙ୍କର ସୁବିଧା ଲାଗି, 1800-180-1551। ଇଟା ହଉଛେ ଯେନ୍ଟାକି ଆମର ଚାଷୀମାନେ ଯାହା ବି ଆପଣଙ୍କର ଚାଷ ସମ୍ବନ୍ଧୀୟ ପ୍ରଶ୍ନ ରହୁଛେ, ଆପଣଙ୍କର ପିଏମ୍ କିଷାନ ହଉ, ଆପଣଙ୍କର ସିଏମ୍ କିଷାନ ହଉ, ଯାହା ବି ଆପଣଙ୍କର ପ୍ରଶ୍ନ ଅଛେ, ନିହାତି ଭାବରେ କଲ୍ ସେଣ୍ଟର ପଚରାଇ ପାରବେ ଆଉ ଆପଣ ଓଟା ଜାଣିପାରବେ ଆର୍ ନିଜର ବେନିଫିଟଟା ପାଇପାରବେ। ଇ କଥା ଗୋଟେ ନିହାତି ଭାବରେ ମନେ ରଖିଥନ୍। ଆଉ ପହଲା କରି ଦେଖୁଛନ୍ ବୋଲେ ନିହାତି ଭାବରେ ସବସ୍କ୍ରାଇବ୍ କରିଥନ୍। ଆଉ ଗୋଟେ କଥା, ଆପଣମାନେ ଯଦି ନମ୍ବର ଯଦି ସେଭ୍ କରି ନାଇଁ ପାରୁଛନ୍ ବୋଲେ ମୋର୍ ଇ ଭିଡ଼ିଓକେ ଆପଣମାନେ ସ୍କ୍ରିନସଟ୍ ନେଇଯାଅନ୍, ଯେନ୍ଟାକି ଆପଣଙ୍କର ଲାଗି ସୁବିଧା ହେବା ଆଜ୍ଞା।